ସମସ୍ତ ଚାଷୀ ଭାଇମାନକେ ଜୁହାର। ଦର୍ଶକ ବନ୍ଧୁ, ଆପଣମାନଙ୍କର ଲାଗି ବହୁତ ବଢ଼ିଆ ବିହନଟେ ଯେନ୍ଟାକି ଆନିକରି ଆଇଛେ। ଏ ଯେନ୍ଟାକି ଭିଏନ୍ଆର୍ ସିଡ୍ସର ଆପଣମାନେ ଇ ବିହନ ଧାନଟା ଯେନ୍ଟାକି ପାଇପାରବେ। ଯେନ୍ ଜାଗାରେ ଦର୍ଶକ ବନ୍ଧୁ କମ୍ ପାନି ରହୁଛେ ବା ଢିପ୍ ଜାଗା ବା ଆଁଟ୍ ଜାଗାରେ ଯେନ୍ଟାକି ଆପଣମାନେ ସେ ଜାଗାରେ ଇ ଧାନଟା ଯେନ୍ଟାକି ଚାଷ କରିପାରବେ। ଇ ଧାନଟା ଯେନ୍ଟାକି ଦର୍ଶକ ବନ୍ଧୁ କମ୍ ପାନିରେ ବା ମରୁଡ଼ି ଜାଗାରେ ଆପଣମାନେ ଇ ଧାନଟା ଚାଷ କରିପାରବେ। ଆପଣମାନେ ଜାଣିଥିବେ ଯେ ଇ ବର୍ଷ 2026ରେ ଯେନ୍ଟାକି 50 ଦିନିଆ ବର୍ଷା ରହିଛେ, ବହୁତ କମ୍ ବର୍ଷା ହେବା। ସେଥିର୍ଲାଗି ଆପଣମାନଙ୍କର ଲାଗି ଛୋଟ୍ ଧାନ ବା କମ୍ ଦିନିଆ ଧାନ, ଆପଣମାନେ କେନ୍ତା କରି କମ୍ ଦିନରେ ଧାନକେ ଅମଲ କରିପାରବେ, ସେଥିର୍ଲାଗି ଇ ଧାନ ବିହନଟା ଆନିକରି ଆସିଛେ। ଇଟା ଯେନ୍ଟାକି ଦର୍ଶକ ବନ୍ଧୁ, ଆପଣମାନେ ଦେଖିପାରୁଥିବେ, ଇ ଧାନ ଯେନ୍ଟାକି ଭିଏନ୍ଆର୍ ସିଡ୍ସର ଭୀର 10 ନାଁରେ ଯେନ୍ଟାକି ଆପଣମାନେ ଇ ଧାନ ବିହନଟାକେ ପାଇପାରବେ। ଭୀର 10 ନାଁରେ ଇ ଧାନ ବିହନଟା ପାଇପାରବେ। ଇ ଧାନ ଯେନ୍ଟାକି ଦର୍ଶକ ବନ୍ଧୁ, ଇ ବର୍ଷର ଲାଗି ନୂଆଟା, ନୂଆ ଧାନ ବିହନ। ଯଦି ଆପଣମାନେ ନୂଆ ଧାନ ବିହନ ଚାଷ କରବେ, ତ ସବୁଠାରୁ ଅଧିକ ଆୟ କରିପାରବେ। କାଏଁଥିର୍ ଲାଗି କମ୍ପାନୀମାନେ ବି ବହୁତ ବଢ଼ିଆ ସେ ବିହନକେ ତିଆର କରିଥିସନ୍ ଓ ରିସର୍ଚ୍ଚ ଭେରାଇଟି। ଆପଣମାନେ ଇ ଧାନଟା ଯେନ୍ଟାକି 110ରୁ 115 ଦିନ ଭିତରେ ଧାନଟା ଅମଲ ହେଇଯିବା ଆଉ ହାରଭେଷ୍ଟିଂ ଧାନଟା କରିପାରବେ। ଦର୍ଶକ ବନ୍ଧୁ, ଧାନ ବହୁତ ବଢ଼ିଆ ଧାନ। ଧାନ ଆପଣମାନେ ଦେଖିପାରୁଥିବେ, ଧାନ ଯେନ୍ଟାକି ଲମ୍ବା ଲମ୍ବା ରହିଛେ ଓ ମିଡ଼ିୟମ୍ ମୋଟା, ଓଜନ ଦମଦାର ଧାନ। ଆପଣମାନେ ଇ ଧାନଟା ମଣ୍ଡିରେ ଆରାମସେ ବିକ୍ରି କରିପାରବେ। ଧାନର ଯଦି ଆମେ ରଙ୍ଗ ହିସାବେ ଯଦି ଦେଖମା ଦର୍ଶକ ବନ୍ଧୁ, ଧାନର ରଙ୍ଗ ଯେନ୍ଟାକି ହ୍ୱାଇଟ୍ ରହୁଛେ, ଧଳା ରଙ୍ଗ। ଓ ଇ ଧାନର ଗଛର ପିଲ୍ ହିସାବେ ଯଦି କଥା ହେମା ଦର୍ଶକ ବନ୍ଧୁ, ନୂଆ ବିହନ ଗୁଟେ ଗଛ ପ୍ରତି ମିନିମମ୍ 20ରୁ 25ଟା ଲେଖା ଯେନ୍ଟାକି ଧାନ ଗଛର ପିଲ୍ ଆସୁଛେ। ବହୁତ ବଢ଼ିଆ ଧାନ। ଇ ଧାନ ଦର୍ଶକ ବନ୍ଧୁ, ଧାନ ଗଛର ଉଚା ହଉଛେ 100ରୁ 105 ସେଣ୍ଟିମିଟର ଧାନ ଗଛର ଉଚା ରହୁଛେ। ଓ ଆମେ ଯଦି କଥା ହେମା ବୋଲେ ଗୁଟେ ଲମ୍ବା କେଣ୍ଡା ପ୍ରତି ମିନିମମ୍ 300ରୁ 350ଟା ପର୍ଯ୍ୟନ୍ତ ମଞ୍ଜି ବି ରହୁଛେ। ବହୁତ ବଢ଼ିଆ ଧାନ। ଆପଣମାନେ ଇ ଧାନଟା ଯେନ୍ଟାକି ପକେଟ୍ 3 କେଜିରେ ଆସୁଛେ ଓ ଆପଣମାନେ ଏକର ପ୍ରତି ମିନିମମ୍ 6ରୁ 8 କେଜି ପର୍ଯ୍ୟନ୍ତ ଧାନକେ ଯେନ୍ଟାକି ରୋଇ ପାରବେ। ବହୁତ ବଢ଼ିଆ ଧାନ। ଆପଣମାନେ, ମୁଇଁ ଆଶା କରୁଛେଁ ଯେ ଆପଣମାନେ ଇ ଧାନଟା ଇ ବର୍ଷ ଆପଣମାନେ ଚାଷ କରିପାରବେ। ଓ ସବୁଠାରୁ ତ ମେନ୍ କଥା ହେଲା ଆୟ ହିସାବେ। ଆୟ ହିସାବେ ଯଦି କଥା ହେବା ଦର୍ଶକ ବନ୍ଧୁ, ମିନିମମ୍ ଏକର ପ୍ରତି 28ରୁ 30 କୁଇଣ୍ଟାଲ ପର୍ଯ୍ୟନ୍ତ ଆପଣମାନେ ଇ ଧାନଟା ଆୟ କରିପାରବେ। ବହୁତ ବଢ଼ିଆ ଧାନ। ଆପଣମାନେ ଇ ଧାନକେ ଚାଷ କରୁନ୍ ଓ ସବୁଠାରୁ ଲାଭବାନ ବି ହଉନ୍। ଓ ସେ ଭିତରେ ରୋଗ ପୋକ ହିସାବେ ଯଦି କଥା ହେବା ଦର୍ଶକ ବନ୍ଧୁ, ବିଏଲ୍‌ବି ବା ବ୍ଲାଷ୍ଟ ରୋଗର ଯେନ୍ଟାକି ସହନ ଶକ୍ତି ରହିଛେ। ବହୁତ ବଢ଼ିଆ ଧାନ, ଆପଣମାନେ ଚାଷ କରୁନ୍। ଜୟ ଜଗନ୍ନାଥ ଦର୍ଶକ ବନ୍ଧୁ।